ଇନେ ମୁଇଁ ଉଠିକରି ନିକେ ଇଟା ପିଠା ବାଟବାର୍ ଲାଗି ଯାଉଛେଁ, ଇଟା ବାଟ୍ମି। ଆରୁ ଇଟା ପିଠା ବୁତରେଇଛେଁ ବଏଲେ ନିକେ ହେଟା ମୁହଁ କାନ୍ ଟିକେ ଧୁଇଦେଲି, ତାର୍ ପରେ ଇଟା ଢଲଉଛେଁ ଦେଖୁନ୍ ବାଟବାର୍ ଲାଗି ହେଟା। ଆରୁ ଭଲ୍ କରି ନି ଢଲାଲେ ଗୁଢ଼ି ଗୁଢ଼ା ଯଦି ଥିବା ବଏଲେ କେଚ୍ କେଚ୍ କରବା, ହେଥିର୍ ଲାଗି ଭଲ୍ସେ ଟିକେ ଢଲାସି ହେଟା। ଆରୁ ସରଲି ସୁର୍ଲା ଯାଇକିରି ପଲେଇ ଯାଇଥିବା ବୋଲିକିରି ଦୁଇ ବୁଲ୍ ବି ଢଲାସି ମୁଇଁ। ଢଲେଇ ଢୁଲା ଦେମି ଇଟା ଆର୍ ବାଟ୍ମି ଇହେଦେ। ତାର୍ ପରେ ଯେ ଗାଧି ଗୁଧା ଯିମା, ନାହେଲେ ମୁଇଁ ନିକେ ଉଠଲେ କି ଗାଧି ଯାଏସି। ଯେନ୍ ଦିନେ ପିଠା ବାଟବାର୍ ନି ଥିବା ବଏଲେ, ପିଠା ବାଟବାର୍ ଥିଲେ ବାଟିକରି ବି। ଇମାନେ ଆମର୍ ରାୟପୁର୍ ଯିବେ ବଏଲେ ହେଟା ବଢ଼େଇପୁରୁ ଗାଧି ଗୁଧା କରି ରେଡ଼ି ହେଇକରି ବାହାରିଲେ ନ, ଆର୍ ତାକର୍ ଲାଗି ହେଟା ଚାହା ଚୁହି ଟିକେ ବନେଇଦେଲି। ତାର୍ ପରେ ମୁଇଁ ହେଟା ପିଠା ପୁଠି ବାଟବାର୍ ଆରମ୍ଭ କର୍ମି। ଆରୁ ଏହେଦେ ଟାଇମ୍ ହେଇଗଲାନ, ଇଟା ଦେଖୁନ୍ ରେଡ଼ି ହେଲେନ, ଟାଇମ୍ ଏହେଦେ ହେଲାନ 7 ବାଜିଗଲାନ। ନି ଉଠବାର୍ ତେଲ୍ ଇମାନେ, ପ୍ରଜ୍ଞାଂଶୁ ଘରେ ଆମର୍ ଏଜ୍ କେନ୍ତା ଯେ ଶୁଇ ପଡ଼ିଛନ୍ କେହେଲେ। ନି ନି, ବାକି ବଢ଼େଇପୁରୁ ଉଠିଥିସି, ଖେଲୁଥୁସି, ଘାଏ ଘାଏ ଶୁଭୁଥୁସି। ଟାଇମ୍ ଦେଖୁନ୍ 7 ବାଜଲାନ, ଆର୍ ଇମାନେ ଯିବେ ଇଟା ରାୟପୁର୍, ତାକର୍ ସାମାନ୍ ପତର୍ ନେଇଯାଏସନ୍। 8 ଦିନେ, 10 ଦିନେ, 15 ଦିନେ ହେନ୍ତା ଯଉଥୁସନ୍ ନ। ଏଟା ଯିବେ ଇହେଦେ ଇଟା ଯଉଛନ୍ ଦେଖୁନ୍। ଇନୁ ଯିବେ ଲାଠୋର୍, ତାର୍ ପରେ ବାଇକ୍‌ରେ ଯିବେ, ତାର୍ ପରେ ସେନୁ ନିକେ ଟ୍ରେନ୍‌ରେ ଯିବେ ଲାଠୋର୍‌କେ, ଲାଠୋର୍‌ନୁ ଯିବେ ଟ୍ରେନ୍‌ରେ। ଆଉ ଶୀତ୍ ମାସେ ଯିବାର୍‌ଟା ଟିକେ ବଡ଼ା ଭିଡ଼େ ପୁରା ନିକେ, ଇଟା ଶୀତ୍ କରୁଥୁସି କେତେଟେ, ବାଇକ୍‌ରେ ଗଲେ ପବନ୍ ମାରୁଥୁସି। ଫେର୍ ବି ପଲେଇ ଯାଏସନ୍ ଇମାନେ ହେନ୍ତା, ଦୁଇ ଜଣ୍ ଇଟା ଯିବେ ଆଏଜକା। ଖପ୍ରାଖୋଲ୍‌ର ଜଣେ ବି ଯିବେ ତାକର୍ ସାଙ୍ଗେ। ଠିକ୍ ଅଛେ, ମୁଇଁ ଯାଏସି ପିଠାକେ ବାଟ୍ମି ଇହେଦେ। ଫ୍ରେଣ୍ଡ ଜୁହାର, ମୁଇଁ ପ୍ରଭା ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଶ୍ରୀୟମ୍ ପ୍ରିୟାଂଶୁ ବ୍ଲଗ୍‌କେ। ଏହେଦେ ନିକେ ମୁଇଁ ଗାଧି ପାଧି ଆସିକିରି ରେଡ଼ି ହେଲିନ, ଆରୁ ଯେନ୍ ପିଠା ବାଟିଥିଲି ସେଟାକେ ଫେର୍ ଚକେଲ୍ ବନାମା ଯେଉଁ ସଂକ୍ରିର୍ ଲାଗି। ଆରୁ ଭିଡ଼ିଓକେ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର୍, ସବସ୍କ୍ରାଇବ୍ କରିଦେବେ। ଚ୍ୟାନେଲ୍‌ରେ ଯେନ୍ ମାନେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ, ଆର୍ ପାଖେ ଯେନ୍ ବେଲ୍ ଆଇକନ୍ ଥିସି ଦବେଇ ଦେବେ, ଆର୍ ସେୟାର୍ ଟିକେ ଟିକେ କରିଦେବେ। ଠିକ୍ ଅଛେ, ଯେଉଁ ବନାମା। ଏହେଦେ ବନାମି ଯେ ସଂକିରର୍ ଖାଇବାର୍ ଲାଗି କେତେ ବେଲ୍ ଲାଗ୍‌ବା ଯେ କିଏ ଜାନେ। ପ୍ରିୟମ୍ ପ୍ରିୟାଂଶୁ ଫେର୍ ଜାଣା ବୋଲବେ ସେଟା ବନେଇଦେମି ସ୍କୁଲ୍‌କେ ନେବାର୍ ଲାଗି। ତାୱା ଇଟା ବସାଲିନ, ଏହେଦେ ବନାମି। ଇନେ ଫେର୍ ଇଟା ନିକେ ମୁଇଁ ଚକେଲ୍ ସବୁ ବନାତେଲ୍ ଯାଉଛେଁ ଦେଖୁନ୍। ଆର୍ ଚକେଲ୍ ମାନେ ନିକେ ଗରମ୍ ଗରମ୍ ଖାଏଲେ ଭଲ୍ ଲାଗ୍‌ସି। ଆରୁ ଚକେଲ୍ ବନାଲେ ଲେଟ୍ ବି ଲାଗ୍‌ସି, ବସିଥିବନ, ବନଉଥିବନ କେତେ ବେଲ୍ ଯାକ୍ ପୁରା। ଏଟା ସମକିରର୍ ଲାଗି ବନାତେଲ୍ ଯିମି। ଆର୍ ଇଆଡ଼େ ଫେର୍ ଭାତ୍ ପାଏନ୍‌କେ ବସେଇ ଦେଇଛେଁ। ଏଟା ହାଇ ବି ମାରୁଛେଁ କେଡ଼େ କେଡ଼େଟା ବସିକରି ଦେଖୁନ୍। ଏଟା ବସି ବସି ଅଥା ଲାଗିଗଲାନ, ବନଉଛେଁ ଯେ କେତେବେଲେ ସରେନି ସେ ଚକେଲ୍। ଫେର୍ କାଁ କରସି କି ଅଧା ପିଠଉ ଥିସି, ସେ ମୋର୍ ଶାଶ୍ ନିକେ ଗାଧିକିରି ଆଏଲେ ଫେର୍ ଥରେ ଖାଏସନ୍ ବଏଲେ ସେଟା ଫେର୍ ଗରମ୍ ଗରମ୍ ବନାସି। ତାକର୍ ଲାଗି ଚାହା ବନେଇ ଦେସି, ଆର୍ ତାର୍ ପରେ ସେ ପିଠଉ ଯେନ୍ ଥିସି ସେଟା ଫେର୍ ବନେଇ ଦେସି। ଆର୍ ଏହେଦେ ଇଟା ସକାଲେ ପଟେ କି ଫାଲେ ଖାଇଥିସନ୍ ହେନ୍ତା। ଇଟା ହଉଛେ ଦେଖୁନ୍ ଗନ୍ଧ୍ରି ଶାଗ୍ ଇଟା ରାନ୍ଧ୍‌ମି। ଇଥିରେ ନିକେ ବାଏଗନ୍ ଆର୍ ସେମି ଦେଇଛେଁ, ଆର୍ ଇଟା ଦାଏଲ୍ ବି ହେଲାନ। ତାର୍ ପରେ ଇଟା ଶାଗ୍‌ରେ ଯେନ୍ ବରି ମାନେ ଦେମି ସେଟା ଭାଜିଛେଁ। ଆର୍ ଫେର୍ ଇଟା ନିକେ ଶାଗ୍‌କେ ଦେଇ ଦଉଛେଁ। ଇଟା ଦେଖୁନ୍ ତେଲ୍ ସୁରସୋ ମିର୍ଚା ଦେଇଦେଲି। ତାର୍ ପରେ ଇଆଡ଼େ ସେମି ବି ଇଟା ହେଲାନ, ସେମି ତରକାରୀ। ଏଥି ପାଏନ୍ ଟିକେ ଦେମା। ଇଟା ହଉଛେ ଗନ୍ଧ୍ରି ଶାଗ୍, ଆର୍ ଇଥିରେ ନିକେ ସେମି ଦେଇଛେଁ ଆରୁ ବାଇଗନ୍ ଆର୍ ବରି କରି ଦେଇଛେଁ। ଏନ୍ତା କରି ରାନ୍ଧଲେ ଭଲ୍ ଲାଗ୍ସି। ସବୁକେ ପହେଲା ସିଝେଇ ଦେଲି, ତାର୍ ପରେ ଇଟା ତେଲ୍, ସୁର୍ସୋ, ନୁନ୍, ମିର୍ଚା ଦେଇଦେଲି ଆରୁ ବରି ବୁରା ବି ଲଗେଇଦେଲି ଆର୍ ସବୁଆଡ଼େ ଘାଣ୍ଟି ଘୁଣ୍ଟା ଦଉଛେଁ। ଆର୍ ଗାଁ ଗହଲି ପଛେ ମିଲବାର୍ ନି ନିକେଁ, ଇ ଶାଗ୍ ଆମେ ବଲାଙ୍ଗୀର୍ ନୁ ଆନିଥିଲୁଁ। ଇଟା ବଲାଙ୍ଗୀର୍ ଯେନ୍ ଯାଇଥିଲୁଁ ବଏଲେ ଘିନି ଆନିଥିଲୁଁ। ଇଟା 10 ଟଙ୍କାର୍ କେତେ ଦେଇଛେ ଦେଖୁନ୍। ଆମର୍ ଗଅଁଲି ଗାଁ ଥି ପଛେ 30-40 ଟଙ୍କା ହେବା। କାଏଲ୍ ବି ରାନ୍ଧିଥିଲୁଁ, ଆଏଜ୍ ବି ଇଟା ରାନ୍ଧିଛୁଁ, 2 ଦିନ୍ କରି ରାନ୍ଧଲିନ। କାଏଲ୍ ବି ରାନ୍ଧିଥିଲି ଗନ୍ଧରି ଶାଗ୍। ଇଟା ମାନେ ଖାଏଲା ପିଇଲାଟା ଟିଫିନ୍ ପତର୍ ନିକେଁ ସବୁ ଇଟା ପଡ଼ିଛେ ବଏଲେ ଫେର୍ ମଜା ଘସା ଟିକେ କରିଦଉଛେଁ। ଇଟା ଚାହା ପାଏନ୍ ପିଇଲାଟା, ତାର୍ ପରେ ଯେନେ ଚକେଲ୍ ବନେଇଥିଲି ସେଟା ଖାଏଲାଟା ମାନେ ଇଟା ସବୁ ପଡ଼ିଛେ ବଏଲେ ମଜା ଘସା ଟିକେ କରିଦଉଛେଁ। ତାର୍ ପରେ ଫେର୍ ରନ୍ଧା ବଢ଼ା ଷ୍ଟାର୍ଟ କର୍ମା, କାଁ କାଣା ରାନ୍ଧମି ଯେ ଦେଖାମି ଆପଣମାନଙ୍କୁ। ତାର୍ ପରେ ନିକେଁ ଇନେ ଫେର୍ ଆମର୍ ଘରକେ ଜଣେ ଇଟା ଆସ୍ଲେ କୁନୁଆ, କୁନୁଆ ତ ନି ସେ, ହେନ୍ତା ଦେଖି ଆସ୍ଲେ। ଥାନାର ଜଣେ ଇଟା ନିକେଁ ଲୁଇସ୍କେ ଦେଖି ଆସ୍ଲେ, ପକ୍ସ ବାହାରିଛେ କିନି ସେଥିର୍ ଲାଗି। ବଏଲେ ହେଟା ତାହାକୁ ଫେରି ଚାହା ପାଏନ୍ ଟିକେ ଆରୁ ଟିଫିନ୍ ଟିକେ ବାଢ଼ିଛେଁ, ହେଟା ନେଇ ଦଉଛେଁ ଦେଖୁନ୍। ଆର୍ ତାକର୍ ଆଡ଼କେ କାଣା ଭିଡ଼ିଓ କରିଯିବ, ଆମେ ଇଟା ଇଆଡ଼ୁ କରଛୁନ, ତାହାକୁ ନି ଦେଖାବାର୍। ଇନେ ଫେର୍ ଚାହା ବସେଇଛେଁ ଇଟା ଦେଖୁନ୍। ଭିଡ଼ିଓରେ ଯେ ଯଦି ଆସ୍ମି ବଏଲେ ଯାଇ କରସି ମୁଇଁ, ନାହେଲେ ଭିଡ଼ିଓ କାଁ କରି ଅଲଗା ଲୋକକେ କରିଯିବ। ଇଟା ସନ୍ଧ୍ୟା ଟାଇମ୍ ହେଇଥିଲାନ ଆର୍ ପ୍ରଜ୍ଞାଂଶୁ ମନ୍ କଲା ଗୁପଚୁପ୍ ବଏଲେ ନିକେ, ତାର୍ ଲାଗି ଇଟା ଫେର୍ ଛାନି ଦଉଛେଁ ଦେଖୁନ୍। ଆରୁ ପ୍ରିୟମ୍ ପ୍ରିୟାଂଶୁ ଟିଉସନ୍ ଗଲେନ, 6 ବାଜଲାନ କିନି ବଏଲେ, ସେମାନେ ଟିଉସନ୍ ଗଲେନ, ଆଏଲେ ଖାଏମୁ ବଏଲେ। ଇଟା ପ୍ରଜ୍ଞାଂଶୁର୍ ଲାଗି ଏକଲା କରିଦଉଛେଁ ବଏଲେ ଖାଇଥିବା, ଆର୍ ସେମାନେ ଆଏଲେ ଖାଏବେ ତ ଖାଏବେ, ନାହେଲେ କାଏଲ୍କେ ଖାଏବେ ବୋଲଛେଁ। ଇଟା ଦେଖୁନ୍, ଦୁହି ମା ପୁଅ କରୁଛୁଁ କେନ୍ତା ଯେ। ଗୁପଚୁପ୍ ଖାଏବାର୍ ଦେଖୁନ୍ ଆମର୍ ପ୍ରଜ୍ଞାଂଶୁର ହେଟା। କେନ୍ତା ବସିକିରି ଖାଉଛେ ଯେ ହେଟା। ଆର୍ ଯେତେବେଲେ ଜାଣା ବଲବା ତାର୍ ଲାଗି କଲେ ଯାକ ବଏଲେ ହେଟା କରିଦେଲି ଫେରି। ଜହ ବି ନି ଖାଏ ଯେ ହେନ୍ତା ସେ କମ୍ ଖାଏବା ପଛେ, ଆର୍ ଖାଲି ଖାଏମି ଖାଏମି ବଲିକିରି ଇଟା କରେଇ ବଲବା। ହେଥିର୍ ଲାଗି କରିଦେଲି ହେଟା ବଏଲେ ଖାଉଛେ। କେନ୍ତା ମିକ୍ସଚର୍ ଦୁଇ ପାକିଟ୍ ଆନିଛନ୍ ଇଟା ଏଇଦେ। କେନ୍ତା ସଜେଇକିରି ଦେଇଛେ ଯେ ଦେଖୁନ୍। ତଲୁ ଉପର୍ କିନି ଦେଇଛେ। କେନ୍ତା ସଜା ହେଇଛେ ଦେଖ ରେ ବେଟା। ଟିକେ ଟିକେ ସବୁ ଦିଆ ହେଇଛେ। ପ୍ରଜ୍ଞାଂଶୁର ଟାସ୍କ କରେଇ ଦଉଛନ୍ ମା ହେଟା, ଆର୍ ଇଆଡ଼େ ମୋର୍ ଶଶୁରକେ ଖାଏବାର୍କେ ଦେଇଛେଁ। ଠିକ୍ ଅଛେ, ଆଜିର୍ ଭିଡ଼ିଓ ଏତ୍କି ରହୁଛେ।